ଆଜ୍ଞା ମାନେ ନମସ୍କାର, ୱେଲକମ୍ କରୁଛେ ଆମର ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଜକା ଆପଣମାନଙ୍କର ଲାଗି ଆମେ ଗୁଟେ ବହୁତ ବଢ଼ିଆ ସୁନ୍ଦର ଭିଡ଼ିଓ ଗୁଟେ ନେଇକରି ଆସିଛୁଁ ଆପଣମାନଙ୍କର ଲାଗି। ଇ ଭିଡ଼ିଓରେ ଆଜକା ଆପଣମାନଙ୍କୁ ଆମେ ଦେଖାମୁ ଧାନ ଚାଷ ସାଙ୍ଗେ ବତକ ଚାଷ କଲେ କାଣା ଫାଇଦା ଅଛେ। ତ ଦର୍ଶକ ବନ୍ଧୁମାନେ, ଆପଣମାନେ ଭିଡ଼ିଓଟାକେ ସ୍କିପ୍ ନାଇଁ କରି ଶେଷ ପର୍ଯ୍ୟନ୍ତ ବନି ରହୁନ୍। ଆଉ ଆମର ଚ୍ୟାନେଲ୍କେ ଯେ ବି ନୂଆ କରି ଆସିଛନ୍, ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। Thank you. ଚଲୁନ୍, ଟପିକ୍କେ ଯିମା। ଆପଣମାନେ ଯେନ୍ ବି ଜାଗାରେ ଧାନ ଚାଷ କରିଛନ୍, ସେ ଆଡ଼େ ଯଦି ଆପଣମାନେ ବତକ ଛାଡ଼ବେ ତ ବହୁତ ପ୍ରଫିଟ୍ ଅଛେ। ଆପଣମାନଙ୍କର ଧାନ ଜମିରେ ଯେନ୍ଟା ବି ପୋକ୍ କିରା ଥିବେ, ବତକମାନେ ତ ଫାଷ୍ଟ ସଂଗ୍ରହ କରିକି ତାକେ ଖେଇ ନେବେ। ହଂସମାନେ ଜମିରେ ଚାଲବାର୍ ଯୋଗୁଁ ସେ ଜାଗାରେ ମାଟିର ଉର୍ବରତା ଟିକେ ବଢ଼ବା ଆଉ ଅମ୍ଳଜାନ ଭଲସେ ଆମେ ଖେଲି ପାରବା। ସେ ଜାଗାରେ ଅମ୍ଳଜାନ ଭଲ୍ ହିସାବେ ଖେଲବାର୍ ଯୋଗୁଁ ଗଛ୍ ମାନେ ମଧ୍ୟ ହୃଷ୍ଟପୁଷ୍ଟ ହେଇକରି ବଢ଼ବେ ଭଲ୍ ହିସାବେ। ତ ଆଜ୍ଞା ମାନେ, ଆପଣମାନେ ଭିଡ଼ିଓରେ ଦେଖିପାରୁଥିବେ, ମୋର୍ ପାଖେ ବର୍ତ୍ତମାନ 70ରୁ 80 ପିସ୍ ବତକ ଅଛନ୍, ଯେନ୍ଟା କି ମୁଇଁ ଧାନ ଡୁଲିରେ ଛାଡ଼ିଛେଁ। ଏମାନଙ୍କୁ ଫ୍ରି ରେଞ୍ଜ ଏରିଆରେ ଘଣ୍ଟେ ଘଣ୍ଟେ ଛଡ଼ା ହଉଛି ଆଉ ଯାହା ବି ଖାଦ୍ୟ ଏମାନଙ୍କୁ ଦିଆ ହଉଛି। ଏମାନଙ୍କୁ ଛାଡ଼ଲା ବେଲେ ପୁରା ପାସନିରେ ଦେଖବାର୍କେ ପଡୁଛେ। କାରଣଟା ହେଲା କି ବାହାରର୍ କୁକୁର୍ ମାକଡ଼ ଯେନ୍ଟା ବି ଆସିକରି ଏମାନଙ୍କୁ ଆଟାକ୍ କରି ନେବେ, ସେଥିର୍ଲାଗି ମୁଇଁ ଜୁଗିକରି ରହୁଛେଁ ପୁରା। ତ ଆଜ୍ଞା ମାନେ, ଆପଣମାନେ ମଧ୍ୟ ଧାନ ଡୁଲିରେ ବତକମାନଙ୍କୁ ଛାଡ଼ି ପାରବେ, ଦୁଇଟା ଚାଷ ଆପଣମାନେ କରିପାରବେ। ତ ଆଜ୍ଞା ମାନେ, ଆମେ ଯଦି ବତକମାନଙ୍କର ରୋଗ ବିଷୟରେ କଥା ହେମା, ତ ଏମାନଙ୍କୁ ଦୁଇ ପ୍ରକାର ରୋଗ ମୁଖ୍ୟତଃ ଆସୁଛେ। ଗୁଟେ ହେଲା ଥଣ୍ଡା ଆଉ ଗୁଟେ ଝାଡ଼ା। ତ ଏମାନଙ୍କୁ ବେଶୀ ତ କେୟାର କରବାର୍କେ ନାଇଁ ପଡ଼େ, ଫେର୍ ବି କହେବାର୍କେ ଗଲେ ଗୁଟେ ବାଲାନ୍ସ ଡାଏଟ୍ ଦରକାର ଏମାନଙ୍କୁ, ଆଉ ଟିକେ ଭଲ୍ ସାଫ ସୁତରା ଜାଗାରେ ରଖିକରି ଆପଣମାନେ ଫ୍ରି ରେଞ୍ଜ ଏରିଆରେ ମଧ୍ୟ ଛାଡ଼ିକରି ଆଉ ଭଲ୍ ଖାଦ୍ୟ ଦେଇକରି ଭଲ୍ ଡାଏଟ୍ରେ ଆପଣମାନେ ରଖିପାରବେ ତାକେ। ତ ଆଜ୍ଞା ମାନେ, ଆପଣମାନେ ଯଦି ଚାହେଁବେ ତ ମାଛ ଚାଷ ସାଙ୍ଗେ ମଧ୍ୟ ବତକ ଚାଷ କଲେ ବହୁତ ବଢ଼ିଆ ପ୍ରଫିଟ୍ ଅଛି। ତ ଦର୍ଶକ ବନ୍ଧୁମାନେ, ଯେନ୍ ବି ଆମର ଭାଇ ଭଉଣୀମାନେ ଆମର ଚ୍ୟାନେଲ୍କେ ନୂଆ କରି ଭିଡ଼ିଓଟାକେ ଦେଖୁଛନ୍, ଚ୍ୟାନେଲ୍ଟାକେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ ଆଉ ସେୟାର କରବେ। ତ ଆଜ୍ଞା ମାନେ, ବର୍ଷା ଯୋଗୁଁ ଆମର ଚ୍ୟାନେଲ୍ରେ ରେଗୁଲାର ଭିଡ଼ିଓ ଆସି ନାଇଁ ପାରବା, ସେଥିର୍ଲାଗି ମାଫ କରବେ।